Hello friend, welcome. ଦେଖୁନ୍ ଫ୍ରେଣ୍ଡ ମାନେ, ମୋର୍ ପାଖେ ଏଟା ଗୁଟେ ପୁର୍ନା ଶାଢ଼ୀଟେ ଥିଲା। ତ ଆମର୍ ପାଖେ ତ ଶାଢ଼ୀ ମାନେ ପୁର୍ନାଟା ଥିସି, କେନ୍ଥିରି କଲର୍ ଛାଡ଼ି ଯାଇଥିବା କି ଯେନ୍ସିଟା ବି ଆମେ ପିନ୍ଧବାର୍ ଲାଗି ପସନ୍ଦ ନି କରୁ, ଘରେ ଏକା ବେକାର୍ ପଡ଼ି ରହିଥିସି, ସେହି ଶାଢ଼ୀକେ ଆମେ ୟୁଜ୍ କର୍ମା। ତ ଚାଲୁନ୍ କେନ୍ତା ୟୁଜ୍ କର୍ମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ମୁଇଁ ଶାଢ଼ୀର ଖଣ୍ଡେ କାଟିଛେଁ। ତ ଆମେ ଇଟା କେତେ ସାଇଜ୍‌ର କାଟିଛୁଁ ସେଟା ଦେଖମା। ତ ଦେଖୁନ୍, ଇଟା ମୁଇଁ ଆପଣମାନକୁ ନାପିକରି ଦେଖଉଛେଁ, ଇଟା କେତେ ଅଛେ ଲମ୍ବାଟା। ତ ଲମ୍ବାଟା ଦେଖୁନ୍ ଅଛେ, 57 ଇଞ୍ଚ ଅଛେ। ଆଉ ଚଉଡ଼ାଟା ବି ନାପମା, ତ ଚଉଡ଼ାଟା ବି ଆମର୍ 29 ଇଞ୍ଚ ଅଛେ। ତ ଦେଖୁନ୍, ଇଟା 29 ଇଞ୍ଚ ହେଲା। ଲମ୍ବାଟା 57 ଆଉ ଚଉଡ଼ାଟା 29 ଇଞ୍ଚ ନେବେ। ଆଉ ତାର୍ ପରେ ଦେଖୁନ୍, ଇଟାକେ ଆମେ କାଣା କର୍ମା, ଇଟା ଆମେ ଦୁଇ ମୋଡ଼ କର୍ମା। ତ ଇଟା ଏନ୍ତା ସିଧା ନି ରଖୁଁ, ଆମେ ଇଟାକେ ଉଲ୍ଟା କରି ଦୁଇ ମୋଡ଼ କର୍ମା। ତ ଦେଖୁନ୍, ଇଟା ମୁଇଁ ଉଲ୍ଟା ରଖିଦେଲି କପଡ଼ାକେ, ଆଉ ତାର୍ ପରେ ଇଟା ଦୁଇ ମୋଡ଼ କରିଦଉଛେଁ। ଫ୍ରେଣ୍ଡ ମାନେ, ମୋର୍ ଆଇଡ଼ିଆଟା ଆପଣମାନକୁ ଭଲ୍ ଲାଗଲେ ଲାଇକ୍ କରିଦେବେ, ଆଉ ମୋର୍ ଚ୍ୟାନେଲ୍‌କେ ନୂଆ କରି ଆଇଛନ୍ ହେଲେ ସବସ୍କ୍ରାଇବ୍‌ଟେ କରିଦେବେ। ଆମେ ଦୁହି ସାଇଡ୍ ଆଡ଼େ ସିଲେଇ କର୍ମା, ଗୁଟେ ସାଇଡ୍ ଆଡ଼େ ବନ୍ଦ ଅଛେ, ତ ଦୁହି ସାଇଡ୍ ଆଡ଼େ ସିଲେଇ କରିଦେଲି ଦେଖୁନ୍। ତ ଏନ୍ତା ଦୁହି ସାଇଡ୍‌ରେ ସିଲେଇ କରିଦେବେ। ଆଉ ଯେନ୍ଟା ଆମର୍ ବର୍ଡର୍ ଅଛେ, ସେଟା ଉପର୍ ସାଇଡ୍ ଆଡ଼େ ରହେବା, ଆଉ ତଲ୍ ସାଇଡ୍ ଆଡ଼େ ଆମେ ଦେଖୁନ୍ ଏନ୍ତା 6.5 ଇଞ୍ଚ ନେଇଯିମା। ତ ଦୁହି ସାଇଡ୍ ଆଡ଼ୁ ଏନ୍ତା 6.5 ଇଞ୍ଚ ହିସାବେ ବକ୍ସଟେ ବନେଇଦେମା। ଦେଖୁନ୍, ଏନ୍ତା ବକ୍ସ ହିସାବେ ଇଟା ଚିହ୍ନା ଦେଇଦେମା। ଆଉ ଗୁଟେ ସାଇଡ୍‌ରେ ବି ଦେଖୁନ୍ ଏନ୍ତା 6.5 ନେଇଯିମା ଗୁଟେ ସାଇଡ୍ ଆଡ଼େ, ଆଉ ଗୁଟେ ସାଇଡ୍ ଆଡ଼େ ବି 6.5 ନେଇଯିମା। ଆଉ ଇଟାକେ ବି ବକ୍ସ ଭଲିଆ ଆମେ ବନେଇଦେମା। ତ ଏଟା ଦେଖୁନ୍, ଦୁହି ସାଇଡ୍ ଆଡ଼େ ଦୁଇଟା ବକ୍ସ ଭଲିଆ ବନିଗଲା। ଆଉ ତାର୍ ପରେ ଆମେ ଏଟାକେ ଯେନ୍ଟା ବକ୍ସ ବନେଇଛୁଁ ସେଟାକେ କାଟିଦେମା। ତ ଦେଖୁନ୍, ଏଟାକେ ଏନ୍ତା କଟ୍ କରି କରି ଏଟାକେ ଆମେ ଅଲଗା କରିଦେମା। ଏନ୍ତା କରି ଦୁହି ସାଇଡ୍‌ଟାକେ କାଟିଦେମା। ଗୁଟେ ସାଇଡ୍‌ରେ କାଟି ସାରଲି, ତାର୍ ପରେ ଆଉ ଗୁଟେ ସାଇଡ୍‌ରେ ବି ଏନ୍ତା କରି ଆମେ ଏଟାକେ ଯେନ୍ଟା ଚିହ୍ନା ଦେଇଛୁଁ ଏଟାକେ କାଟିଦେମା। ଆଉ ତାର୍ ପରେ ଦେଖୁନ୍, କାଟି ସାରଲା ପରେ ଆମେ କାଣା କର୍ମା, ଯେନ୍ଟା ତଲ୍ ସାଇଡ୍ ଆଡ଼େ ସିଲେଇ କରିଥିଲା, ସେହିଥିରେ ଆମେ ଆଉ ଗୁଟେ ଏନ୍ତା ଛୋଟ୍ କପଡ଼ାଟେ ଦେଇକରି ଏନ୍ତା ସିଲେଇ କରି ଏଟାକେ ଏନ୍ତା ହିସାବେ ମୁଡ଼ି କରି ସିଲେଇ କରିଦେମା। ତ ଦେଖୁନ୍, ଏଟାକେ ଏନ୍ତା କରି ସିଲେଇ କରିଦେବେ। ତ ଏଛେନ୍‌କା ଆମେ ଯେନ୍ଟା କାଟିଥିଲା ସେଟାକେ ଦେଖୁନ୍, ଏନ୍ତା ହିସାବେ ଏଟାକେ ଜଏଣ୍ଟ କରିଦେବେ। ତ ଏଟାକେ ଏନ୍ତା ଜଏଣ୍ଟ କରି ସିଲେଇ କରିଦେମା। ତ ଦୁହି ସାଇଡ୍ ଆଡ଼େ ଏନ୍ତା କରି ସିଲେଇ କରିଦେମା। ତ ଦେଖୁନ୍, ଦୁହି ସାଇଡ୍‌ରେ ଏନ୍ତା ସିଲେଇ କରିଦେଲି। ତାର୍ ପରେ ଇଥି ବି ଆମେ ଏନ୍ତା କପଡ଼ା ଗୁଟେ ଲଗେଇଦେମା ଆଉ ଏଟାକେ ମୁଡ଼ି କରି ସିଲେଇ କରିଦେମା। ଦୁହି ସାଇଡ୍ ଆଡ଼େ ଏନ୍ତା କରି ସିଲେଇ କରିଦେମା। ଏଟା ଦୁହି ସାଇଡ୍ ଆଡ଼େ ସିଲେଇ କରିଦେଲି। ଉପର୍ ସାଇଡ୍ ଆଡ଼େ ଆମେ ଗୁଟେ କଭର୍ ବନାମା, ଯେନ୍ଟା କି ଢକ୍କନ୍ ହିସାବେ କାମ୍ କରବା। ତାର୍ ପରେ ଦେଖୁନ୍, ଆମେ ଆଉ ଗୁଟେ କପଡ଼ା ନେଇଯିମା। ଆଉ ଇ କପଡ଼ାଟା ଦେଖୁନ୍ କେତେ ଇଞ୍ଚ ହିସାବେ ନେଇଛେଁ। ତ ଇଟା ଅଛେ 30। ଦେଖୁନ୍, 30 ଇଞ୍ଚ ଅଛେ ଆଉ ଲମ୍ବାଟା 57 ଇଞ୍ଚ ଅଛେ। ତ ଏନ୍ତା କରି ଆମେ ଏଟା କପଡ଼ା ଗୁଟେ ନେଇଯିମା। ଆଉ ତାର୍ ପରେ ଦେଖୁନ୍, ଆମେ ଯେନ୍ଟା ଫାଷ୍ଟ ସିଲେଇ କରିଥିଲାଁ ସେଟାକେ ସିଧା କରିଦେମା। ଆଉ ତାର୍ ପରେ ଏଇଟା ଆମେ ଯେନ୍ କପଡ଼ାଟେ ନେଇଛୁଁ, ଯେନ୍ 57 ଇଞ୍ଚ ଆଉ 30, ସେଟାକେ ଆମେ ଏନ୍ତା କରି ଜଏଣ୍ଟ କରିଦେମା। ତ ଏଇଟାକେ ଦେଖୁନ୍, ଉଲ୍ଟା ରଖମା କପଡ଼ାକେ ଆଉ ଏନ୍ତା କରି ଆମେ ଏଇଟା ଚାରି ସାଇଡ୍ ଆଡ଼େ ଜଏଣ୍ଟ କରି ସିଲେଇ କରିଦେମା। ତ ଦେଖୁନ୍, ଏନ୍ତା ଜଏଣ୍ଟ କରି ଇଟା ସିଲେଇ କରିଦେଲି। ଆଉ ତାର୍ ପରେ ଆମେ ଏଟାକେ ଏନ୍ତା ସିଧା କରିଦେମା। ଆଉ ଦେଖୁନ୍, ଇ ଜାଗାରେ ଏନ୍ତା କରି ସିଲେଇ କରିଦେବେ, ଭାଉଁରେ ଏନ୍ତା କରି ସିଲେଇ କରିଦେବେ। ଆଉ ଯେନ୍ ସେଟା ଆଡ଼େ ବର୍ଡର ଅଛେ, ସେଟାକେ ଆମେ ମୁଡ଼ି କରି ସିଲେଇ କରିଦେମା। ଆଉ ଦେଖୁନ୍, ଏନ୍ତା ଟିକେ ଖୁଲା ଛାଡ଼ି ଦେଇଥମା। ଆଉ ଏଟା ଏନ୍ତା କରି ସିଲେଇ କରିଦେମା। ତ ଏଟା ସିଲେଇ କରିଦେଲି ଉପର ସେଟା ଆଡ଼େ। ତାର୍ ପରେ ଆମେ ଡୋରି ଗୁଟେ ଏଥିକା ଲଗେଇଦେମା। ଦେଖୁନ୍, ଏଟା ଡୋରିଟା ଲଗେଇଦେଲି। ତ ଇଟା ଆମେ କାଣା ୟୁଜ୍ କର୍ମା ଫ୍ରେଣ୍ଡ ମାନେ? ଆମର୍ ପାଖେ ତ ବ୍ଲାଙ୍କେଟ୍ ବହୁତ ସାରା ଥିସି, କାହିଁକି ଆମେ ଶୀତ୍ ମାସେ ବ୍ୟବହାର୍ କରୁଥିସୁଁ। ତ ଏଛେନ୍ ତ ଖରା ମାସ୍ ହେଲାନ, ତ ଆଉ ଆମକୁ ସେଟା ଦରକାର୍ ନି ପଡ଼େ। ତ ଆମକୁ ଯଦି ଆଲମାରିରେ ଜାଗା ନି ହେଲା ବେଲେ ଆମେ ଏନ୍ତା ହିସାବେ ଆମର୍ ପୁର୍ନା ଶାଢ଼ୀରେ ବନେଇକରି ଆମେ ବ୍ଲାଙ୍କେଟ୍ ମାନକେ ରଖ୍ମା। ତ ଏଟା ବହୁତ ବଡ଼୍ ସାଇଜ୍‌ର ବନସି। ତ ଦେଖୁନ୍, ଯେତ୍କି ବି ଅଛେ ମୋର୍ ପାଖେ ବ୍ଲାଙ୍କେଟ୍, ମୁଇଁ ଏଟା ରଖିଦଉଛେଁ। ତ ଚାର୍ ପାଞ୍ଚଟା ଏଥିକା ମୁଇଁ ଏନ୍ତା ରଖିଦେବି। ତ ଦେଖୁନ୍, ଗୁଟେଟା ଏଟା ଡବଲ୍ ବ୍ଲାଙ୍କେଟ୍ ଆଉ ଫାଷ୍ଟ ଯେନ୍ ରଖ୍ଲି ଚାର୍ଟାଟା ସିଙ୍ଗଲ୍ ବ୍ଲାଙ୍କେଟ୍। ତ ଦେଖୁନ୍, କେତେ ବଢ଼ିଆ ହିସାବେ ଏଟା ସାଇଜ୍‌ରେ ଏଟା ରଖି ହଉଛେ। ତ ଏନ୍ତା କରି ଆଉ ବି ଜାଗା ବଞ୍ଚି ଯାଇଛେ। ତ ଆପଣମାନେ ଏଥି 10-12ଟା ବ୍ଲାଙ୍କେଟ୍ ଆରାମସେ ରଖିପାରବେ। ଆଉ ଦେଖୁନ୍, ଉପର୍ ସେଟା ଆଡ଼େ ଆମେ ଯେନ୍ ଡୋରି ଲଗେଇଥିଲା ଟିକେ, ଏନ୍ତା କରି ଆମେ ଏଟା ଡୋରିକେ ଘିଚି ଦେମା ଆଉ ଏଟାକେ ବନ୍ଦ କର୍ମା, ଯାର୍ ଦ୍ୱାରା କି ଧୁଇଲ୍ କି ଯେନ୍ସିଟା ଭି ମଇଲା କିଛି ଭିତରକେ ନି ପଶେ। ଆଉ ଆମକୁ ଚେନ୍ ଲଗାବାର୍ ଲାଗି ଭି ନି ପଡ଼େ କି କିଛି ଭି ନି, ଫ୍ରି ଅଫ୍ କଷ୍ଟରେ। ଦେଖୁନ୍, କିଛି ଭି ପଇସା ଖର୍ଚ୍ଚା ନି ଲାଗଲା ଆଉ ଆମର୍ ବ୍ଲାଙ୍କେଟ୍‌ର ଅର୍ଗାନାଇଜ୍ ଗୁଟେ ବନିଗଲା। ତ ଏନ୍ତା କରି ଆମେ ରଖିଥିମା ହେଲେ ବହୁତ ହି ବଢ଼ିଆ ଅର୍ଗାନାଇଜ୍ ହେଇକରି ରହେବା। ଏନ୍ତା ବ୍ଲାଙ୍କେଟ୍ ରଖବାର୍ ଅର୍ଗାନାଇଜ୍ ଆମେ ମାର୍କେଟରୁ କିଣି ଆନଲେ ଆମକୁ ଖର୍ଚ୍ଚା କରବାର୍‌କେ ପଡ଼ବା। ତ ଆମେ ଏନ୍ତା ହିସାବେ ଆମର୍ ପୁର୍ନା ଶାଢ଼ୀରୁ ଆମେ ବନାମା ହେଲେ ଆମକୁ କିଛି ଖର୍ଚ୍ଚା କରବାର୍ ଲାଗି ନି ପଡ଼େ, ଖାଲି ଆମକୁ ଟିକେ ସିଲେଇ କରବାର୍ ଲାଗି ପଡ଼ବା, ଟିକେ ମେହନତ୍ କରବାର୍ ଲାଗି ପଡ଼ବା। ତ ଫ୍ରେଣ୍ଡ ମାନେ, ଦେଖୁନ୍, କିଛି ଚେନ୍ ଭି ନି ଲାଗଲା କି କେନ୍ସି ଭି ଖର୍ଚ୍ଚା ନି ଲାଗଲା। ଖାଲି ଆମର୍ ପୁର୍ନା ଶାଢ଼ୀ ଗୁଟେ ହେଇଗଲେ ଆମର୍ ଅର୍ଗାନାଇଜ୍‌ଟେ ବନିକରି ରେଡ଼ି ହେଇଗଲା। ଆପଣମାନେ ଇ ଅର୍ଗାନାଇଜ୍‌ରେ ବେଡ଼ସିଟ୍ ଭି ରଖିପାରବେ, ଶାଢ଼ୀ ଭି ରଖିପାରବେ। I Hope ଇ ଆଇଡ଼ିଆ ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା।